Hello everyone, welcome to our channel Maths Beginning. ଆଜି ଆମେ ଅଭ୍ୟାସ କାର୍ଯ୍ୟ 1.1 ର ପାର୍ଟ 2 କରବାର୍ ଲାଗି ଯାଉଛୁଁ। ପାର୍ଟ 1 ରେ ଆମେ କ୍ୱେଶ୍ଚନ 1 ରୁ ନେଇକରି କ୍ୱେଶ୍ଚନ 5 ତକ୍ କରିଥିନା, ଆର୍ ପାର୍ଟ 2 ରେ ଆମେ କ୍ୱେଶ୍ଚନ 6 ରୁ ନେଇକରି ସରବାର୍ ତକ୍ କର୍ମା। ଦେଖୁନ୍, କ୍ୱେଶ୍ଚନ ନମ୍ବର 6, ଇଟା ଯେନ୍ କ, ଖ, ଗ, ଘ ଦେଇଛେ, ଇନେ a R b ର ଭ୍ୟାଲୁ ଦେଇଛେ, a ଆର୍ b ର ମୂଲ୍ୟ ଦେଇଛେ। ତ ଇନେ କାଣା କହିଛେ, କ୍ୱେଶ୍ଚନ କାଣା କହିଛେ, ପହଲା ଭଲସେ ଧ୍ୟାନ ଦେବେ। a O b ଲାଗି ନିମ୍ନ ସଂଖ୍ୟାମାନେ ନେଇ a minus b minus equal to a plus b, ଏହାର ସତ୍ୟତା ପରୀକ୍ଷା କର ବୋଲିଛେ। ଦେଖୁନ୍, ଆମକେ ପରୀକ୍ଷା କାଣା କରବାର ଅଛି? a minus minus b equal to a plus b। ଆମକେ ଇତାର ସତ୍ୟତା ପରୀକ୍ଷା କରବାର ଅଛି। ଇଟା ଆପଣ ମାନକେ ଦେଇଛେ, ଇନେ କାଁ କରବେ, ଇ ଯେନ୍ କ ନମ୍ବର କରବେ ବେଲେ a ର ଭ୍ୟାଲୁ 12 ନେବେ, ଆର୍ b ର ଭ୍ୟାଲୁ 15 ନେବେ, ଆର୍ ବାମ ଆଡ଼େ ଆର୍ ଡାହାଣ ଆଡ଼େ ସମାନ ହଉଛେ, ଆମକେ ସତ୍ୟତା ପରୀକ୍ଷା କରବାର ଅଛି। ତ ଆସୁନ୍ ଆମେ ଷ୍ଟାର୍ଟ କର୍ମା। ଭାବିନନ୍ ଆମେ କ ନମ୍ବର କର୍ମା। ତ ଆମେ ବାମ ପାର୍ଶ୍ୱ କର୍ମା ପହଲା। ବାମ ପାର୍ଶ୍ୱ କେନ୍ କେନ୍ଟା? ଇଟା a minus minus b, ପହଲା ଇଟା ଆମେ କର୍ମା। ଦେଖୁନ୍, a ର ଭ୍ୟାଲୁ, ଯେହେତୁ ଇଟା ଆମେ କ ନମ୍ବର କରୁଛୁ, a ର ଭ୍ୟାଲୁ କେତେ ଅଛେ? 12 ଦିଆ ହେଇଛେ, ମାଇନସ୍ b ର ଭ୍ୟାଲୁ କେତେ ଦିଆ ହେଇଛେ? 15 ଦିଆ ହେଇଛେ, 15। ତ ଇଟା ରଖିଦେନା, 12 କେ 12 ରହେବା, ମାଇନସ୍ ଗୁଣନ ମାଇନସ୍ କାଣା ହେଇଯିବା? ପ୍ଲସ୍। ବନ୍ଧନୀର ଅର୍ଥ ଗୁଣନ, ମାଇନସ୍ ଗୁଣନ ମାଇନସ୍ ପ୍ଲସ୍ ହେଇଯିବା। ତ 12 ଆର୍ 15 ମିଶିଗଲେ କେତେ ହେଇଯିବା? 27 ହେଇଯିବା। 12 ଆର୍ 15 ମିଶିକରି 27 ହେଇଯିବା। ଇଟା ଥିଲା ବାମ ପାର୍ଶ୍ୱ। ଇହାଦେ ଆମେ ଇଆଡ଼ର ପାର୍ଶ୍ୱ ଦେଖୁନ୍, ସମାନ ଚିହ୍ନର ଇଆଡ଼େ ଇଟାକେ ବାମ ପାର୍ଶ୍ୱ ବଲମା, ଆର୍ ସମାନ ଚିହ୍ନର ସାଇଡ୍ ଯେନ୍ ରାଇଟ୍ ସାଇଡ୍ ଅଛେ, ସେଟାକେ ଡାହାଣ ପାର୍ଶ୍ୱ ବଲମା। ତ ଇହାଦେ ଆମେ କର୍ମା ଡାହାଣ ପାର୍ଶ୍ୱ। ଡାହାଣ ପାର୍ଶ୍ୱ। ଡାହାଣ ପାର୍ଶ୍ୱରେ କାଣା କାଣା ଅଛେ? a plus b, a plus b। ତ ଦେଖମା a plus b କେ ହଉଛେ କେଁ ଠିକ୍? a କେତେ ନେଇଥିନା ଆମେ କ ନମ୍ବରରେ? 12। b ର ଭ୍ୟାଲୁ କେତେ? 15। ତ 12 ପ୍ଲସ୍ 15 ଇନେ କେତେ ହେଲା? ଇନେ ବି 27 ହେଲା। ତ ଏଥିରୁ ଆମେ ଜାନି ପାଏନା ଯେ କ୍ୱେଶ୍ଚନ ନମ୍ବର କ ଯେନ୍ ଅଛେ, a ର ଭ୍ୟାଲୁ 12 ଆର୍ b ର ଭ୍ୟାଲୁ 15, ତ ଇ ଯେନ୍ ତାପନା ଦେଇଛେ, ଯେନ୍ କହିଛେ ଇତାର ସତ୍ୟତା ପ୍ରମାଣ କର ବୋଲିକରି, ତ ଇତାର ସତ୍ୟତା ପ୍ରମାଣ ଇନେ ହେଇଗଲା ଯେ a minus ବନ୍ଧନୀ minus b equal to a plus b ଇନେ ପ୍ରମାଣିତ ହେଇଗଲା। ତ ଇଟା କାଣା ହେଲା? ପ୍ରମାଣିତ। ଦେଖୁନ୍, ଇନେ ବି ବାହାରଲା 27 ଆର୍ ଇନେ ବି ବାହାରି ଗଲା 27। ଇଟା ଥିଲା କ୍ୱେଶ୍ଚନ ନମ୍ବର କ। ହେନ୍ତା ସେମ୍ ଆମକେ ଖ ବି କରବାର। ଖ ନମ୍ବର ଦେଖୁନ୍, ସେମ୍ ଆମକେ ହେନ୍ତା ଏକା କରବାର ଅଛେ। ତ ଖ ର ଇଟା ବି, ଇଟା କେନ ମାନ, ଇଟା ଯେନ୍ଟା ଦିଆ ହେଇଛେ ସେଟାକେ। ତ ଇଟା ହେଇଯିବା ବାମ ପାର୍ଶ୍ୱ ଆର୍ ଇଆଡ଼େ ଡାହାଣ ପାର୍ଶ୍ୱ। ତ ଖ ନମ୍ବରରେ କାଣା ଦେଇଛେ a ର ଭ୍ୟାଲୁ? ଖ ନମ୍ବରରେ ଦେଖୁନ୍, 225 ଦେଇଛେ, ମାଇନସ୍, ତାପରେ b ର ଭ୍ୟାଲୁ କାଣା ଦେଇଛେ? 321, ମାଇନସ୍ 321। ଏଟା ହେଇଯିବା 225, ମାଇନସ୍ ଗୁଣନ ମାଇନସ୍ ପ୍ଲସ୍ 321। 300 ଆର୍ 200 ମିଶଲେ 500, 25 ଆର୍ 21 କେ ଆମକେ ମିଶାବାର ଅଛେ, ବଲେ ଏଟା କେତେ ହେଇଯିବା? 546 ହେଇଯିବା। ଇନେ 546 ହେଇଗଲା। ଇହାଦେ ଆମକେ ଡାହାଣ ପାର୍ଶ୍ୱ କରବାର ଅଛେ। ଦେଖୁନ୍, ଇନେ କେତେ ଅଛେ? a ର ଭ୍ୟାଲୁ 225 ପ୍ଲସ୍ b ର ଭ୍ୟାଲୁ 321। ତ ଇନେ ବି କାଣା ହେଇଯିବା? 546 ହେଇଯିବା। ଦେଖୁନ୍, ସେମ୍ ଇନେ ବି 546 ହେଲା, a minus minus b, ଆର୍ ଇଆଡ଼େ a plus b, ବାମ ଆର୍ ଡାହାଣ ଦୁଇଟା ସମାନ ହେଇଗଲେ। ତ ଏଥିରୁ ଆମେ କାଣା ଜାନ୍ମା? ଏଇଟା ବି ପ୍ରମାଣିତ ହେଇଗଲା। ଏଇଟା ବି ପ୍ରମାଣିତ ହେଇଗଲା ଯେ ଫର୍ ଭ୍ୟାଲୁ a ସମାନ 225 ଆର୍ b ସମାନ 321 ରଖମା ବଲେ ଇ ଯେନ୍ ଦେଇଛେଟା ବାମ ଆର୍ ଡାହାଣ ଦୁଇଟା ସମାନ ହେବେ। ଏଇଟା ଥିଲା ଖ। ଇହାଦେ କର୍ମା ଆମେ ଗ। ଗ ନମ୍ବର କ୍ୱେଶ୍ଚନ ଦେଖୁନ୍, ଗ ନମ୍ବରର ଭ୍ୟାଲୁ କେନ୍ତା ଦିଆ ହେଇଛେ ଦେଖୁନ୍। a ର ଭ୍ୟାଲୁ ଦିଆ ହେଇଛେ -8, ତ ଏନେ -8 ଲେଖିବେ। ତାପରେ ମାଇନସ୍ ମାଇନସ୍ b ର ଭ୍ୟାଲୁ କାଣା ଦିଆ ହେଇଛେ? 0। ଏଟା -8, ମାଇନସ୍ ଇନଟୁ ମାଇନସ୍ କାଣା ହେଇଯିବା? ପ୍ଲସ୍। ଆର୍ ଶୂନ ଥିନ୍ ଯେ କୌଣସି ସଂଖ୍ୟା ମିଶିଲେ ବି ସେହି ସଂଖ୍ୟା ଏକା ବାହାରସି। ତ ଏଟା -8 ହେଇଗଲା। ଡାହାଣ ଆଡ଼େ ଦେଖମା, ଡାହାଣ ଆଡ଼େ a ର ଭ୍ୟାଲୁ କେତେ ଦିଆ ହେଇଛେ? -8 ପ୍ଲସ୍ b ର ଭ୍ୟାଲୁ କେତେ ଦିଆ ହେଇଛେ? 0। ଆର୍ 0 ଥି ଯେନ୍ ସଂଖ୍ୟା ମିଶଲେ ସେଇ ସଂଖ୍ୟା ଏକା ବାହାରସି। ତ ଇନେ ବି ମାଇନସ୍ 8 ବାହାରଲା ବାମ ପାର୍ଶ୍ୱରେ, ଡାହାଣ ପାର୍ଶ୍ୱରେ ମାଇନସ୍ 8 ବାହାରଲା, ତ ଏଥିରେ ବି ଆମେ ପ୍ରମାଣିତ କରିଦେମା ଯେ ଦୁହି ଆଡ଼େ ସମାନ ଏକା ହଉଛେ। ଘ ନମ୍ବର କେ ଦେଖୁନ୍, ଘ ର ଭ୍ୟାଲୁ କାଣା ଦେଇଛେ? ଇନେ ଦେଖୁନ୍ ତ, ଘ ନମ୍ବର ରେ a ର ଭ୍ୟାଲୁ ଦେଇଛେ ମାଇନସ୍ 18 ମାଇନସ୍, b ର ଭ୍ୟାଲୁ କାଣା ଦିଆହେଇଛେ? 16। ତ ମାଇନସ୍ 18, ମାଇନସ୍ ଇଣ୍ଟୁ ମାଇନସ୍ ପ୍ଲସ୍ 16। 18 ରୁ 6 କାଟି ଦଉନ୍, କେତେ ବଞ୍ଚବା? 2। ଆର୍ କେନ୍ ସଂଖ୍ୟା ବଢ଼େ? 18 ବଢ଼େ, ତ ସେତାର ଚିହ୍ନ ରହେବା ମାଇନସ୍ 2। ଏନେ ମାଇନସ୍ 2 ବାହାରଲା। ଡାହାଣ ପାର୍ଶ୍ୱକେ ଦେଖମା, a ର ଭ୍ୟାଲୁ ଦେଇଛେ ମାଇନସ୍ 18, b ର ଭ୍ୟାଲୁ ଦେଇଛେ 16। ତ ଇନେ ବି 18 ରୁ 6 କାଟିଦେଲେ 2, ଆଉ 18ଟା ବଡ଼େ ବୋଲିକରି ସେତାର ଚିହ୍ନ ରହିଯିବା ମାଇନସ୍ 2। ତ ଇନେ ବି କାଣା ହେଲା? ପ୍ରମାଣିତ ହେଇଗଲା। ତ ଇନେ ଖାଲି ଆମକେ ପ୍ରମାଣ କରବାର ଥିଲା କ୍ୱେଶ୍ଚନ ନମ୍ବର 6 ରେ ଯେ a ର ଭ୍ୟାଲୁ ଏତେ ଆର୍ b ର ଭ୍ୟାଲୁ ଏତେ। ଆର୍ ଇନେ ଗୁଟେ ଆପଣ ମାନକେ କିଛି ଗୁଟେ ଜିନିଷଟେ ଦିଆ ହେଇଛେ, ଡାହାଣ ଆର୍ ବାମ ପାର୍ଶ୍ୱ ଦୁଇଟା ଯଦି ସମାନ ହେଲେ ବେଲେ ଜାନି ପାରବେ ସେଟା ପ୍ରମାଣ ହେଇଗଲା ବୋଲି। କ୍ୱେଶ୍ଚନ ନମ୍ବର 7 କାଁ ବୋଲଛେ? ସରଲ କରବାର ଅଛେ। ଆପଣ ମାନକେ ଯେନ୍ ଦିଆ ହେଇଛେ ଇ ନମ୍ବର କେ ଆମକେ ସରଲ କରି କରି ଗୁଟେ ଆନ୍ସର କେ ଆନବାର ଅଛେ। ତ ଦେଖୁନ୍, କ ନମ୍ବର ରେ ଆମେ କରମା, ପ୍ଲସ୍ 5 ଅଛେ, ପ୍ଲସ୍ 5 ରହେବା। ଇତାର ବନ୍ଧନୀ ନେଇ ନା, ବନ୍ଧନୀ ହଟନ୍ ପହଲା। ପ୍ଲସ୍ ଇଣ୍ଟୁ ମାଇନସ୍ କାଣା ହେଇଯାଏସି? ମାଇନସ୍। ତ 7 ଇତାର ବନ୍ଧନୀ ହଟିଗଲା। ହେନ୍ତା ମାଇନସ୍ ଇଣ୍ଟୁ ମାଇନସ୍ ପ୍ଲସ୍, ଇତାର ବନ୍ଧନୀ ବି ହଟିଗଲା। ତ ପହଲା କାମ ଆପଣ ମାନଙ୍କର ବନ୍ଧନୀ କେ ହଟାବେ। ତାପରେ ଦେଖୁନ୍, ଯେନ୍ ଯେନ୍ଟା ସମାନ ଚିହ୍ନ ବାଲେ ସେଟାକେ ମିଶାବେ। ଇଟା 5 ଆର୍ 3 ଦୁଇଟା ପ୍ଲସ୍ ବାଲେ, ତ 5 3 8, ଏଇଟା ମାଇନସ୍‌ଟା ଅଲଗା। ତ ଇନେ ଦେଖମା, 8 ରୁ 7 ଗଲେ କେତେ ହେଇଯିବା? 1 ହେଇଯିବା। କିଏ ବଡ଼େ? 8 ବଡ଼େ, ତ ସେତାର ଚିହ୍ନ ରହେବା ପ୍ଲସ୍ 1। ତ ଇଟା ହେଇଗଲା ସରଳ କର, ଇଟା ଆନ୍ସର ହେଇଯିବା ପ୍ଲସ୍ 1। ହେନ୍ତା ଖ ନମ୍ବର ଦେଖମା, ମାଇନସ୍ 18 କେ ମାଇନସ୍ 18, ପ୍ଲସ୍ ଇଣ୍ଟୁ ମାଇନସ୍ ମାଇନସ୍, ତାପରେ ମାଇନସ୍ 12। ଇନେ ତ ସବୁ, ଯେହେତୁ ସବୁ ମାଇନସ୍ ଅଛନ୍ ବେଲେ ସବକେ ପ୍ଲସ୍ ଏକା କରିଦେମା। 18 ଆର୍ ଯଦି 12 କେ ମିଶାମା 30, ଆର୍ 3 33, ତ ଇନେ କେତେ ହେଇଯିବା? ମାଇନସ୍ 33। ତ ଇଟା ହେଇଯିବା ଆମର ଖ ନମ୍ବରର ଆନ୍ସର। ଗ ଆଉ ଘ କେ ଦେଖୁନ୍, ପହଲା ବନ୍ଧନୀ କେ ସଲଭ କରବେ, ପ୍ଲସ୍ 25, ବନ୍ଧନୀ କେ ହଟେଇ ଦଉନ୍, ମାଇନସ୍ ଇଣ୍ଟୁ ପ୍ଲସ୍ କାଣା ହେଇଯାଏସି? Minus, plus into minus minus. ତ ପହଲା ବନ୍ଧନୀ ହଟେଇ ଦେଲେ, ଯେନ୍ ଯେନ୍ଟା ସମାନ ସମାନଟାକେ ମିଶେଇ ଦେମା। ଦେଖୁନ୍, ଇଟା ତ 25 ଅଛେ, ତ ଇଟା 25 କେ 25, ଇଟା କେତେ ହେବା? ମାଇନସ୍ 7 ଆର୍ ମାଇନସ୍ 18, ବେଲେ ଇନେ କେତେ? ଇଟା ବି 25 ଏକା ହେଇଯିବା। ଆଉ 25 ରୁ 25 ଗଲେ ଦୁଇଟା ଶୂନ ହେଇଯିବା। ଇଟାର ଆନ୍ସର ହେଇଯିବା ସରଳ କଲେ ଶୂନ। ଏନ୍ତା ଘ ନମ୍ବର କେ ଦେଖମା, ମାଇନସ୍ 35, 35 ଅଛେ, ମାଇନସ୍ ଇଣ୍ଟୁ ମାଇନସ୍ ପ୍ଲସ୍ 20, ତାପରେ ପ୍ଲସ୍ ଇଣ୍ଟୁ ମାଇନସ୍ ମାଇନସ୍ 14। ଦେଖୁନ୍, ଯେନ୍ଟା ସମାନ ସମାନ ଚିହ୍ନ ଅଛେ ସେଟାକେ ମିଶେଇ ଦଉନ୍, ଯେନ୍ତା କି ମାଇନସ୍ 35 ଆର୍ ମାଇନସ୍ 14, ଆମକେ ଇଟାକେ ମିଶେଇ ଦେବାର ଅଛେ। ହେଲେ ଏଟା କେତେ ହେଇଯିବା? 49। ତ ମାଇନସ୍ 49, ଆର୍ ଏଟା ପ୍ଲସ୍ ଅଛେ 20। ଅଲଗ ଅଲଗ ଚିହ୍ନ ଥିଲେ ଇହାଦେ କାଟିଦେମା। 49 ରୁ 20 କାଟିଦେମା ହେଲେ କେତେ ବଞ୍ଚବା? ମାଇନସ୍ 29 ବଞ୍ଚବା। ତ ଏଟା ଆନ୍ସର ହେଇଯିବା ମାଇନସ୍ 29। କ୍ୱେଶ୍ଚନ ନମ୍ବର 8 କେ ଟିକେ ଭଲସେ ଧ୍ୟାନ ଦେଇକରି ବୁଝବେ। ଦେଖୁନ୍, ଶ୍ୟାମଲୀ ତା ଘର ପାଖରୁ 25 ମିଟର ପୂର୍ବକୁ ଗଲା ପରେ ପହଞ୍ଚିଥିବା ସ୍ଥାନରୁ 27 ମିଟର ପଶ୍ଚିମକୁ ଫେରିଲା। ଦେଖ, ଇଟା ଭାବିନୁନ୍ ଶ୍ୟାମଲୀର ଘର ଏ, ତ ଏଇ ଘରୁ ବାହାରଲା, ଏଇ ଘରୁ କାଣା ହେଲା? ବାହାରଲା। ଆର୍ ଇ ପୂର୍ବକେ 25 ମିଟର ଚାଲତେଲ ଗଲା, ଆର୍ କେନେ ଗୁଟେ ପଏଣ୍ଟରେ ପହଞ୍ଚିଲା, ଯେନ୍ଟା କି ଏ ପଏଣ୍ଟ ଭାବିନୁନ୍। ତ ଆମେ ରାଇଟ୍ ସାଇଡ୍‌ରେ ପୂର୍ବ ଦିଗ ପାଏମା ଆର୍ ଲେଫ୍ଟ ସାଇଡ୍ କେ ପଶ୍ଚିମ ଦିଗ ପାଏମା। ତ ଶ୍ୟାମଲୀ ଯେତେବେଲେ ବାହାରଲା, ପୂର୍ବ ଦିଗକେ ପଲେଇଗଲା, କେନେ ଗୁଟେ ଏ ପଏଣ୍ଟରେ। ତ ଇନେ ଇ ଯେନ୍ ତାର୍ ଘରୁ ବାହାରି କରି ଏ ପଏଣ୍ଟ ତକ୍ ଗଲା, କେତେ ମିଟର ଗଲା ଇଟା? 25 ମିଟର ଗଲା ବୋଲିକରି ଇଟା ଆମକେ କ୍ୱେଶ୍ଚନ କହୁଛେ। ଆର୍ ଯେନ୍‌କେ ପହଞ୍ଚିଲା, ସେନୁ ଫେର୍ 27 ମିଟର ପଶ୍ଚିମ ଆଡ଼କେ ଫେରଲା। ତ ଇଟା ଦେଖୁନ୍, ଇନେ ଏ ପଏଣ୍ଟରେ ଅଛେ, ଇଟା ସେ ଏ ପଏଣ୍ଟ। ଇନୁ ଫେର୍ କାଁ କଲା? 27 ମିଟର ପଶ୍ଚିମକେ ଫିରବା। ତ ଇନେ ଇଟା ପଶ୍ଚିମ ଦିଗ କେନ୍ ଆଡ଼େ? ଆମର ଲେଫ୍ଟ ସାଇଡ୍ ହେବା। ତ ଇନୁ କାଁ କଲା? ଇ ଏ ପଏଣ୍ଟରୁ ଫେର୍ 27 ମିଟର ପଶ୍ଚିମକେ ଏନ୍ତା କରି ଫିରଲା। ଇଟା ଭାବିନୁନ୍ ବି ପଏଣ୍ଟ। କେତେ ମିଟର ଫିରଲା? 27 ମିଟର ପଶ୍ଚିମକେ ଫିରଲା। ତ ଇନେ କ୍ୱେଶ୍ଚନ କହିଛେ, ତେବେ ସେ ତା ଘର ପାଖରୁ କେଉଁ ଦିଗରେ ଓ କେତେ ଦୂରରେ ପହଞ୍ଚିଲା? ତ ଇଟା ତାର ଘର ପାଖ ଏ, ଇଟା ହେ କି ନି ସେ ତାର ଘର ପାଖ। ତ ଇଟା କେନ୍ ଦିଗରେ ରହେଲା? ଯଦି ଆମେ ଉତ୍ତର ଲେଖମା, ପହଲା କେନ୍ ଦିଗରେ ରହେଲା, ଇ କେନ୍ ଦିଗ ଆଡ଼କେ ଯାଉଛେ? ଲେଫ୍ଟ ସାଇଡ୍ ଆଡ଼କେ ଯାଉଛେ। ଲେଫ୍ଟ ସାଇଡ୍ ବେଲେ ଆମର କେନ୍ ଦିଗ ହେଇଯିବା? ପଶ୍ଚିମ ଦିଗ ଆଡ଼କେ ହେଇଯିବା। ତ ଦେଖ, ଯେନ୍ ଇନେ ଅଛେ ଇ ଘର ପାଖରୁ ଇଆଡ଼କେ, ଇଟା ହେଇଯିବା ପଶ୍ଚିମ ଦିଗରେ, ପଶ୍ଚିମ ଦିଗରେ। ଓ କେତେ ମିଟର ଦୂରରେ ରହେଲା ତାର ଘର ନୁ? ଦେଖ, 25 ଜଣେ ଯାଇଛେ ବେଲେ 25 ଏକା ଆସବା। ପୂର୍ବକେ ସେ 25 ମିଟର ଯାଇଛେ ବେଲେ ଫିରଲା ବେଲେ ବି ପହଲା 25 ଆସବା, ତାପରେ ଯାଇ ଅତକା ସେ ଯାଇ ପାରବା। ତ ଯାଇଛେ 25 ବେଲେ ଆସବା ବି 25, ସେଥିର୍ଲାଗି 27 ମିଟରରୁ 25 ମିଟରକେ ଆମେ କାଟିଦେମା ବେଲେ କେତେ ମିଟର ସେ ଅତକା ଆସିଯାଇଛେ? 2 ମିଟର ଅତକା ଆସିଛେ। ଇଟା ସେ 2 ମିଟର ହେଇଯିବା। ଇଟା ଏତେ ଦ୍ରୁତଗତ ଆସଲା, ଇଟା କେତେ? 25 ମିଟର ହେଇଯିବା, ଆଉ 2 ମିଟର ଅତକା। ତ ଇନେ ଆମେ କହିପାରମା 2 ମିଟର ଅଧିକ ସେ ଆସିଯାଇଛେ। ତ ଇନେ କ୍ୱେଶ୍ଚନ କାଣା ଥିଲା? ତେବେ ସେ ତା ଘର ପାଖରୁ କେଉଁ ଦିଗରେ? ପଶ୍ଚିମ ଦିଗରେ ଅଛେ, ଯେହେତୁ ଲେଫ୍ଟ ସାଇଡ୍ ଅଛେ। ଓ କେତେ ଦୂରରେ? 2 ମିଟର ଦୂରରେ ତାର ଘର ପାଖୁ ଅଛେ। ନମ୍ବର 9କେ ଧ୍ୟାନ ଦଉନ୍। କ ରେ କହୁଛେ ଯୋଗଫଲ କେତେ ହେବ ସ୍ଥିର କର ବୋଲଛେ। ଦେଖୁନ୍, ଏନେ ସଂଖ୍ୟା ମାନେ ଦିଆ ହେଇଛେ, ଇମାନକେ ସବକେ ଆମକେ ଯୋଗ କରବାର ଅଛି। ତ ପହଲା ଆମେ ଦେଖୁନ୍, ଇନେ ଦୁଇ ଦୁଇଟା ସଂଖ୍ୟାକେ ଯୋଗ କରି ପାରମା କିମ୍ବା ଡାଇରେକ୍ଟ ଆମେ ଯୋଗ କରି ପାରମା। ତ ପହଲା ଆମେ କାଁ କରୁନ୍, ମାଇନସ୍ ମାଇନସ୍ ବାଲେକେ ପହଲା ଯୋଗ କରମା। -8, -6, -4 ଆର୍ -2। ତ 8 ଥିନ୍ 6 ମିଶିଲେ 14, 4 18, 18 ଆଉ 2 20। ତ କେତେ ହେଲା ଏଟା? -20। ଇହାଦେ ପ୍ଲସ୍ ବାଲେକେ ଯୋଗ କରମା। ଦେଖୁନ୍, ପ୍ଲସ୍ ବାଲେ କିଏ କରେଲେ? 7, 5 12, 12 3 15, 15 1 16। ତ ଏଟା ପ୍ଲସ୍ ବାଲେ ରହେଲେ 16। ଏନ୍ତା ମୁଇଁ କାଏଁ କରନି, ମାଇନସ୍ ମାଇନସ୍ ବାଲେକେ ଯୋଗ କରନି ଆର୍ ପ୍ଲସ୍ ପ୍ଲସ୍ ବାଲେକେ ଯୋଗ କରନି? କାଏଁ କି ଆମର କାମଟା ଆସାନ ହେଇଯିବା। ମାଇନସ୍ ବାଲେ ଯେତେ ହେଇଗଲା ସଂଖ୍ୟାଟେ ବାହାରି ଯିବେ ଗୁଟେ, ଆଉ ପ୍ଲସ୍ ବାଲେ ବି ଯେତେ ହେଲା ଗୁଟେ ସଂଖ୍ୟା ବାହାରି ଯିବା। ତ ଏଇନା ଦେଖୁନ୍, 20ରୁ 6 କାଟିଦେମା, ଯେହେତୁ ଏଟା ମାଇନସ୍ ଆର୍ ଏଟା ପ୍ଲସ୍, 20ରୁ 16 କାଟିଦେମା ବେଲେ କେତେ ହେଇଯିବା? 4 ହେଇଯିବା। ଆଉ ବଡ଼ ସଂଖ୍ୟା କିଏ? 20, ତ ସେତାର ଚିହ୍ନଟା ରହିଯିବା। ତ ଇତାର ଯୋଗଫଲ କେତେ ହେବା? -4 ହେଇଯିବା। ଦେଖୁନ୍, କ୍ୱେଶ୍ଚନ ନମ୍ବର ଖ କାଣା କହୁଛେ? ଯେନ୍ କ୍ୱେଶ୍ଚନ ନମ୍ବର କ ଥିଲା, ହେତାକେ ଏକା ଆମକେ କରବାର ଅଛି। ସଂଖ୍ୟା ଗୁଡ଼ିକୁ ପ୍ରଥମରୁ ଯୋଡ଼ି ଯୋଡ଼ି କରି ନେଇ ତାପରେ ଯୋଗଫଲ ସ୍ଥିର କର। ଇନେ କାଁ ବୋଲଛେ, ଯେନ୍ ସଂଖ୍ୟା ଦିଆ ହେଇଛେ କ ରେ, ହେତାକେ ପହଲା ଆମେ ଯୋଡ଼ି ଯୋଡ଼ି କରି ନେମା। ପହଲା ଇତାର ଗୁଟେ ଯୋଡ଼ିଟେ ବନାମା, ତାପରେ ଯୋଗଫଲ ଆମକେ କରବାର ଅଛି, ସେଥିର୍ଲାଗି ଯୋଗ -6 ପ୍ଲସ୍ 5 ଯୋଗ -4 ପ୍ଲସ୍ 3, ଆମେ ଯୋଡ଼ି ବନଉଛୁ, ପ୍ଲସ୍ -2 ପ୍ଲସ୍ 1। ତ ଆମେ ଯୋଡ଼ି ବନେଇଛୁ ବେଲେ ଇନଟା ଇନା କରବାର ପଡ଼ବା। 8ରୁ 7 ଗଲେ କେତେ ହେବା? -1। ପ୍ଲସ୍ 6ରୁ 5 ଗଲେ -1, ପ୍ଲସ୍ 4ରୁ 3 ଗଲେ -1, ପ୍ଲସ୍ 2ରୁ 1 ଗଲେ -1। ତ ଇନା ଦେଖୁନ୍, କେତେଟା -1 ହେଲା? ଚାରଟା -1। ତ ଇନା ଆନ୍ସର ହେଇଯିବା -4। ଦେଖୁନ୍, କ୍ୱେଶ୍ଚନ ନମ୍ବର ଗ କାଣା କହୁଛେ? ଯୋଗଫଲ ସ୍ଥିର କରବାର ଅଛି। ଇ ଯେନ୍ ସଂଖ୍ୟା ମାନେ ଦିଆ ହେଇଛେ, ଇତାର ଆମକେ ଯୋଗଫଲ ସ୍ଥିର କରବାର ଅଛି। ଦେଖୁନ୍, ପହଲା ଆମେ ମାଇନସ୍ ବାଲେକେ ସବକେ ମିଶେଇ ଦେମା। 4, 3 7, 2 9, 1 10। ତ ଏଟା ମାଇନସ୍ କେତେ ହେଇଗଲା? 10। ଯୋଗ 0 ତ 0 ଏକା ରହେବା। ଦେଖମା, ତାପରେ ପ୍ଲସ୍ ବାଲେକେ ମିଶେଇ ଦେମା, 1, 2, 3, 3 6, 4 10, ଏଟା ବି 10 ହେଇଗଲେ, ତ ଏଟା ବି ପ୍ଲସ୍ 10। ଇହାଦେ ଆମେ ଯୋଗ କର୍ମା, -10 ଆର୍ ପ୍ଲସ୍ 10 ଦୁଇଟା ତ କଟିଯିବେ, ଗୁଟେ ମାଇନସ୍ ଅଛେ ଆର୍ ଗୁଟେ ପ୍ଲସ୍ ଅଛେ, ବଏଲେ ଦୁଇଟା କଟିଯିବେ ବଏଲେ ଆନ୍ସର କେତେ ହେଇଯିବା? ଆମର 0 ହେଇଯିବା। ଏମାନଙ୍କର ଯୋଗଫଲ କେତେ? ଆନ୍ସର 0। ଯଦି ଆପଣମାନକେ ଆମର ପଢ଼ାବାର ତରିକା ଭଲ୍ ଲାଗୁଛେ ବା ସଲ୍ୟୁସନ୍ କରବାର ତରିକା ଭଲ୍ ଲାଗୁଛେ, ତାହେଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବାର ବିଲକୁଲ ନି ଭୁଲବେ।